ଜୁହାର, ମୁଇଁ ଅମୃତା ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଏଡି ଅଲ୍ଟ୍ରା ଲାଇଫ୍ ବ୍ଲଗ୍ସକେ। ଫାର୍ଷ୍ଟ ତ ମୁଇଁ ଆପଣ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ କରବାର୍ ଲାଗି ଚାହୁଁଛେଁ। ଆପଣ ମତେ ଏତେ ସପୋର୍ଟ କରୁଛନ୍, ଏତେ ଭଲ ପାଇବାର ଦଉଛନ୍। ଆଶା କରୁଛେଁ ଆଗକେ ବି ମତେ ଏନ୍ତା ସପୋର୍ଟ ଆଉ ଭଲ ପାଇବାରଟା ଦଉଥାଉନ୍। ମୁଇଁ ଆଜି ନେଇକରି ଆସିଛେଁ ଆଉ ଗୁଟେ ହେନ୍ତା ଆମର୍ ଟ୍ରେଡିସନାଲ ପୁରା ସ୍ପେଶାଲ ଡିଶ୍। ହେଲେ ତାର୍ ଆଘନୁ ଗୁଟେ କଥାଟେ କହେବାର୍ ଲାଗି ଚାହେମି। ଛୁଆବେଲେ ଯେତେବେଲେ ଆମେ ଗାଁକେ ଯାଉଥିନୁ, ତ ଆମର୍ ଯେତେବେଲେ ଚାଷ୍ ଟାଇମ୍ ହୁଏ, ତ ଦେଖୁଁ ଆମର୍ ଗୁତି ହଲିଆ ମାନେ ଟିଫିନ୍ କ୍ୟାରିୟର ବାଟେ ପଖାଲ ନେଇକରି ଖେତ୍କେ କବାର୍ କରି ଯାଉଛନ୍। ତ ସେନୁ ମତେ ବି ବଡ଼ା ଉସତ୍ ଲାଗେ ଦେଖିକରି ଯେ ପୁରା କେନ୍ତା ବଢ଼ିଆ ଟିଫିନ୍ ଥି ନୁନ୍, ମିର୍ଚା, ଝୁରି ଚୁଟଚୁଟା ନେଇକରି ଯାଉଛନ୍। ସବୁ ତାଙ୍କର୍ କାମ୍ କବାର୍ ସରଲେ ବସିକରି ସେନୁ ଆରାମସେ ସଭେ ମିଶିକରି ସେନୁ ଖାଉଛନ୍। ସେଟା ଦେଖିକରି ମତେ ବି ବହୁତ ଇଣ୍ଟରେଷ୍ଟ ଲାଗେ। ମୋର୍ ମା'କେ ବି ମୁଇଁ ଜିଦ୍ଦି କରେଁ ଯେ ମା, ମତେ ବି ତାଙ୍କର୍ ସାଙ୍ଗେ ମାନେ ଟିଫିନ୍ ଦିଅ ଯେ ମୁଇଁ ସେନୁ ବସିକରି ଖାଏମି ଡୁଲିରେ। ତ ଏଦିନେ ଏତେ କାନ୍ଦଲି ଯେ ମୋର୍ ମା ବି ମତେ ହେନ୍ତା ନେଇକରି ଦେଲେ ପୁରା ଟିଫିନ୍ରେ ପଖାଲ ଆଉ ଝୁରି ଚୁରଚୁଟା, ନୁନ୍ ମିର୍ଚା, ମୋର୍ ମାମା ସେଟା ବନେଇଦେଲେ। ମୁଇଁ ସେନୁ ଏଡ଼େ ଉସତ୍ ଥିଲି ଯେ ମୁଇଁ ସେନୁ ବସିକରି ଦେଖୁଥାଏଁ କେନ୍ତା ବନଉଛନ୍ ମୋର୍ ମାମା ସେ ଚୁରଚୁଟାଟା। ତ ଏକ୍ଜାକ୍ଟଲି ଆଜି ମୁଇଁ ହେଇ ଚୁରଚୁଟା ନେଇକରି ଆସିଛେଁ, ପୁରା ଗାଁ ମିତା ଯେନ୍ତା ପୁରା ଫ୍ରେଶ୍ ଝୁରିରେ ଚୁରଚୁଟା କରି କରି ପଖାଲ ସାଙ୍ଗେ ଯେନ୍ ଆମର୍ ଝୁରି ଚୁରଚୁଟା ଯେନ୍ ଫେମସ୍ ଆଏ, ସେଟା ନେଇକରି ଆସିଛେଁ। ଠିକ୍ ଅଛେ, ଫିର୍ ଚାଲୁନ୍ ଦେଖ। ତ ଦେଖୁନ୍, ମୁଇଁ ନେଇଛେଁ ଏଟା ଝୁରି। ତ ତାକେ ମୁଇଁ ପହିଲା ଭଲସେ ଦୁଇ ତିନି ଥର ସଫା କରି କରି ସେଥି ହଲ୍ଦି ଆଉ ନୁନ୍ ଦେଇକରି ତାକେ ସାନି କରି ଟିକେ ରଖିଦେମା। ତାପରେ ମୁଇଁ ଦେଖୁନ୍ ବେସାର ବାହାର କରିଛେଁ, ସେଥି ମୁଇଁ ସୁରସୋ ନେଇଛେଁ 2 ଚାମଚ, ବଡ଼ 2 ଚାମଚ, ଲେସୁନ୍ କୋଲ୍ ନେଇଛେଁ ଆଉ ନେଇଛେଁ ମିର୍ଚା। ଏଟାକେ ଆମେ ଭଲ୍ କରି ଗୁଟେ ଫାଇନ୍ ପେଷ୍ଟ କରିଦେମା। ଦେଖୁନ୍, ଗ୍ରାଇଣ୍ଡ କରିଦେଇଛେଁ। ଇହାଦେ ସବୁ ଝୁରିକେ ଆମେ ଭାଜିଦେମା ଭଲ୍ କରି। ଇଟା ମୁଇଁ ପାଏ ଝୁରି ନେଇଛେଁ, 250 ଗ୍ରାମ। ସେଇ ହିସାବରେ ଆମେ ବେସାର ବି ବାହାର କରିଛୁଁ। ଦେଖୁନ୍, ଭଲ୍ କରି ଝୁରିକେ ଭାଜିଦେବେ ତେଲେ ପୁରା ଲାଲ୍ କରି କରି। ଦେଖୁନ୍, ହେଇଗଲା ଇଟା। ଇହାଦେ ମୁଇଁ ଗୁଟେ ଜାଗାକେ ଇଟା ବାହାର କରିଦେମି। ତାପରେ ଫେର୍ ତେଲ୍ ଟିକେ ନେଇକରି ହେଥି ଟିକେ ବାଗି ସୁରସୋ ଫୁଟାମା। ତେଲ୍ ଗରମ ହେଇଗଲେ ସୁରସୋ ଫୁଟିଗଲେ ଦେଖୁନ୍, ମୁଇଁ କଡିକେ ଧୁଇ କରି ଲଗେଇ ଦେଇଛେଁ। ଇନୁ ମୁଇଁ ନେଇଛେଁ ତିନିଟା ବଡ଼ ଚାମଚ କଡି, ତାକେ ଧୁଇ ଦେବେ, ପାଏନ୍ ପୁରା ଚିପି କରି ତାକେ ଟିକେ ତେଲେ ସୁରସୋ ଯେନ୍ ଫୁଟେଇଥିଲା ହେତି ଭାଜି ଦେମା ପୁରା ଲାଲ୍ କରିକରି। ଭଲ୍ କରି ଟିକେ ତାକେ ଭାଜି ଦେମା। ଦେଖୁନ୍, ଭାଜି ହେଇଗଲା ପରେ କଡି ଇହାଦେ ଯେନ୍ ବେସାର ରଖିଥିଲି ବାଟି କରି, ହେଟାକେ ଲଗେଇ ଦେଇଛେଁ। ହେଥି ମୁଇଁ ନେଇଥିଲି ଦୁଇଟା ବଡ଼ ଚାମଚ ସୁରସୋ, ତିନିଟା ଶୁଖା ମିର୍ଚା ଆଉ ଚାର୍ ଟୁ ପାଞ୍ଚ କୋଲ୍ ଲେସୁନ୍। ବେସାରକେ ବି ଭାଜି ଦେମା ଟିକେ ବାଗିର୍ କଡି ସାଙ୍ଗେ, ଜହ ନାଇଁ ଭାଜୁଁ, ଟିକେ ବେସାର ଗନ୍ଧି ଗଲା ତ। ତାପରେ ହଲ୍ଦି ଦେଇ ଦେଇଛେଁ ଆଉ ଏଥି ପାଏନ୍ ଟିକେ ବି ମୁଇଁ ଦେଇ ଦେଇଛେଁ। ପାଏନ୍ ନାଇଁ ଦେବେ ହେଲେ ବେସାର ପିତା ଲାଗିଯିବା, ଏଥିଲାଗି ଟିକେ ପାଏନ୍ ଦେଇକରି ମୁଇଁ ତାକେ ଆଉ ଟିକେ ବାଗିର୍ କଷିଦେମା, ଜହ ନାଇଁ। ଦେଖୁନ୍, ବେସାର କଷି ହେଇ ଆସଲାନ, ତାର ଗନ୍ଧିଟା ବି ପୁରା ପଲେଇ ଯାଇଥିଲାନ। ତାପରେ ମୁଇଁ ଏଥି ଦେଇଦେମି ଦୁଇଟା ବଡ଼ ପାତଲ ଘଣ୍ଟା। ଆପଣ ଆପଣଙ୍କର ହିସାବରେ ଖଟା ବେଶୀ ଜହ କରିପାରବେ। ମୁଇଁ ଇନୁ ଦୁଇଟା ପାତଲ ଘଣ୍ଟା ନେଇଛେଁ ବଡ଼ଟା। ତାପରେ ତାକେ ଟିକେ ଢାପି କରି ସିଝିବାର୍ ଲାଗି ଦେମା। ଦେଖୁନ୍, ତାପରେ ମୁଇଁ ଏଥି ନୁନ୍ ଦେବାର୍ ଲାଗି ପାସରି ଦେଇଥିଲି, ତ ନୁନ୍ ଦେଇଦେମି। ନୁନ୍ ଦେଇକରି ଫେର୍ ତାକେ ମିଶେଇ କରି ଢାପିଦେମା। ଦେଖୁନ୍, ପାତଲଘଣ୍ଟା ବି ମୋର୍ ପୁରା ସିଝି ଯାଇଛେ। ଇହାଦେ ମୁଇଁ ଯେନ୍ ଝୁରି ଭାଜି କରି ରଖିଥିଲି, ହେଟାକେ ସବୁକେ ଲଗେଇଦେବି। ଭଲ୍ କରି ସେଟାକେ ମିଶେଇ ଦେମା। ଆପଣ ଯଦି ଖଟା ଟିକେ ପସନ୍ଦ କରସନ୍, ତ ଏଥି ଆମୁଲ ଖଣ୍ଡେ ଦେଇଦେବେ। ଆମର୍ ଏତେ ଖଟା ନାଇଁ ପସନ୍ଦ କରନ୍, ତ ହେଥିର୍ଲାଗି ମୁଇଁ ନାଇଁ ଦେଇ। ତ ହେଥିର୍ଲାଗି ଦେଖୁନ୍, ଏଥି ପାଏନ୍ ଟିକେ ଦେଇଦେମା। ଟିକେ ପାଏନ୍ ଦେଇ ଦେଇଛେଁ ମୁଇଁ, ଆଉ ଟିକେ ଟାଇମ୍ ଲାଗି ଏଟାକେ ଭଲସେ ମିଶି ହେବାର୍ ତ କଷି ହେବାର୍ କେ ଟିକେ ଦେମି। ବହୁତ ବଢ଼ିଆ ହେଇଥିଲା ଏଇଟା। ଲାଷ୍ଟରେ ଟିକେ ଧନିଆ ପତର ଦେଇକରି ଏଟାକେ ମୁଇଁ ବାହାର କରିଦେମି। ଦେଖୁନ୍, ମୋର୍ ଝୁରି ତୁନ୍, ଝୁରି ଚୁରଚୁଟା ବହୁତ ବଢ଼ିଆ ଲାଗ୍ସି। ରେଡ଼ି ହେଇଗଲା ପୁରା ଗରମ ଗରମ, ଦେଖୁନ୍। ଦେଖଲେ ତ, କେନ୍ତା ଲାଗଲା ରେସିପି? କମେଣ୍ଟ କରିକରି ମତେ ଜରୁର ବତାବେ। ଇଟା ଆକ୍ଚୁଆଲିରେ ଯେନ୍ ଅଥେଣ୍ଟିକ୍, ତାର୍ ଯେନ୍ ପ୍ରିପାରେସନ୍ଟା, ହେଟା ମୁଇଁ ଦେଖଉଛେଁ। ନାହେଲେ ଆଜକାଲି ତ ବହୁତ ହିସାବରେ, ବହୁତ ଟାଇପ୍ରେ ବନା ହଉଛେ ଝୁରିକେ, କିନ୍ତୁ ଆକ୍ଚୁଆଲ ଆମର୍ ଯେନ୍ ସମ୍ବଲପୁରିଆ ରନ୍ଧାଟା ଯେନ୍ଟା, ଚୁରଚୁଟାଟା ଯେନ୍ଟା, ଏଟା ହିଁ ଏ। ଆପଣମାନେ ବି ଟ୍ରାଏ କରବେ ଘରେ, ଆଉ ମତେ କମେଣ୍ଟରେ ଜରୁର ବତାବେ କି କେନ୍ତା ଲାଗଲା। ଠିକ୍ ଅଛେ, ମୁଇଁ ଫେର୍ ଆସ୍ମି ନେଇକରି ଆଉ ଗୁଟେ traditional authentic recipe. Till then, bye bye. ହଁ, ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆପଣମାନେ ଭିଡ଼ିଓଜ୍ ଦେଖୁଛନ୍, ହେଲେ ସବସ୍କ୍ରାଇବ୍ ନାଇଁ କରବାର୍। ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଦେଖବାର୍ ଲାଗି ମୁଇଁ ଏନ୍ତେ ହିଁ ବହୁତ ବଢ଼ିଆ ବଢ଼ିଆ ରେସିପି, ଆମର୍ ହଜି ଯାଇଥିଲା ରେସିପି ମାନେ ବି ମୁଇଁ ନେଇକରି ସବୁ ଆସ୍ମି। ହେଥିଲାଗି ଆପଣମାନେ ମୋର୍ ଚ୍ୟାନେଲ୍କେ ଫଲୋ କରୁଥାଉନ୍, ବେଲ୍ ଆଇକନ୍କେ ଦେଇଦେବେ ପ୍ଲିଜ୍। ଠିକ୍ ଅଛେ, ଫେର୍ ରହିଲି, ବାଏ।